ମୁଇଁ ସମ୍ବିତ ପ୍ରଧାନ ସ୍ୱାଗତ କରୁଛେଁ ଆମର କୋଚିଂକେ। କାଲି ଗୁଟେ ଇମ୍ପୋର୍ଟାଣ୍ଟ ଏକ୍ଜାମ୍, ଏଣ୍ଟ୍ରାନ୍ସ ଏକ୍ଜାମ୍ଟେ ଥିଲା, ଯେନ୍ଟା କି କହୁଛନ୍ ବିଇଡି ଏଣ୍ଟ୍ରାନ୍ସ ଏକ୍ଜାମ୍ ବୋଲି। ଅନେକ ଛୁଆଙ୍କର କାଲି ଏକ୍ଜାମ୍ ହେଇଥିଲା, ତ ଶହ ଶହ ଛୁଆ ଏକ୍ଜାମ୍ ଦେଇ ଯାଇଥିଲେ, ଅନେକ ସେଣ୍ଟର ପଡ଼ିଥିଲା ବି। ଯେତେବେଲେ ମୁଇଁ ଘରକେ ଆସିକରି ସେ ବିଇଡି କ୍ୱେଶ୍ଚନ୍ଟା ଦେଖଲି କି କେନ୍ତା ପଡ଼ିଛେ, ଛୁଆମାନେ କେନ୍ତା ଏକ୍ଜାମ୍ ଦଉଛନ୍, କେନ୍ ଲେଭେଲ୍ର କ୍ୱେଶ୍ଚନ୍ ଆସୁଛେ ବୋଲି ମୁଇଁ ଟିକେ ନେଟ୍ରେ ସର୍ଚ୍ଚ ମାରଲି ଆଉ କ୍ୱେଶ୍ଚନ୍ ପ୍ୟାଟର୍ନଟା ପାଇଲି। ତ ବେଶୀ ହାର୍ଡ କ୍ୱେଶ୍ଚନ୍ ସେଥି ନା ପଡ଼ବାର୍। ହେଇ ଆମେ ଯଦି ସୋସିଆଲ ସାଇନ୍ସର କଥା କହେମା, ତ ହେଇ ହିଷ୍ଟ୍ରି, ଜିଓଗ୍ରାଫି କି ପଲିଟିକାଲ ସାଇନ୍ସ, ଯେନ୍ଟା କି ରାଜନୀତି ବିଜ୍ଞାନ କହୁଛୁଁ, ଇକୋନୋମିକ୍ସ, ଇ ଉପରେ କ୍ୱେଶ୍ଚନ୍ ମାନେ ଆଉଛେ, ଯେନ୍ଟା କି ମାଟ୍ରିକ ଲେଭେଲରେ ଛୁଆମାନେ ବି ପଢୁଛନ୍, +2 ଲେଭେଲରେ ବି ପଢୁଛନ୍। ତାରପରେ ମ୍ୟାଥମେଟିକ୍ସ ବି ଆଉଛେ ସେ ହିସାବେ। ତ ବେଶୀ ଡିପ୍ ଲେଭେଲର କ୍ୱେଶ୍ଚନ୍ ମାନେ ନା ପଢ଼ବାର୍, ବେସିକ୍ ଜିନିଷ୍ ମାନେ ପଡୁଛେ, ଯେନ୍ଟା କି ଛୁଆମାନେ ଟିକେ ଯଦି ପ୍ରିପେୟାର ହେଲେ ତ ଇଜିଲି କ୍ୱାଲିଫାଏ ହେଇପାରେ। କିନ୍ତୁ ସମସ୍ୟାଟା ଇନୁ ଦେଖବାର୍ କେ ମିଲୁଛେ ଯେ ଛୁଆମାନଙ୍କୁ ସେଟା ଟିକେ ହାର୍ଡ ଲାଗୁଛେ। ବିଇଡି ଏଣ୍ଟ୍ରାନ୍ସ କହେଲେ ସେମାନେ ପ୍ରିପାରେସନ୍ଟା ହାର୍ଡ ଏ, ବହୁତ କଠିନ ପରିଶ୍ରମ ଏ ଭାବି ଦଉଛନ୍। କଠିନ ପରିଶ୍ରମ ସେନୁ ଏ, ସେ ଛୁଆମାନଙ୍କୁ ଏ, ଯେନ୍ମାନେ କି ଭୁଲ କରିଥିସନ୍। କାଣା ଭୁଲ କରିଥିସନ୍ କହୁଛେଁ। +2 ଯେହେତୁ ଆର୍ଟ୍ସ ଆଡମିସନ୍ କଲେ, କିଛି ଛୁଆ ତ କହି ନା ପାରୁଁ, 98% ଛୁଆ ଓଡ଼ିଆ ମିଡ଼ିୟମରେ ଏକ୍ଜାମ୍ ଦେଇଥିସନ୍। ଇଆଡ଼େ +2 କରୁଥିବେ, କିନ୍ତୁ ଓଡ଼ିଆ ମିଡ଼ିୟମରେ ସେମାନେ ବହି ପଢ଼ବେ, ନୋଟ୍ସ ବନାବେ, ହେଲା, ଆଉ ଏକ୍ଜାମରେ ବି ଓଡ଼ିଆ ମିଡ଼ିୟମରେ, ଓଡ଼ିଆରେ ହିଁ ସେମାନେ ଲେଖବେ। ତ ସେଟା ବିଇଡି ଏକ୍ଜାମ୍ ଦେଲା ବେଲକେ କାଣା ହଉଛେ? ବିଇଡି ଏକ୍ଜାମ୍ ଦେଲା ବେଲକେ ସେଟା ଓଡ଼ିଆରେ ନା ପଢ଼ବାର୍, ହେଲା, ସେଟା ଇଂଲିଶ ପ୍ୟାଟର୍ନରେ ପଡୁଛେ। ଯାହା ଓଡ଼ିଆର କ୍ୱେଶ୍ଚନ୍ ସାହିତ୍ୟର କି ବ୍ୟାକରଣର ହେବାର୍ କଥା, ଓଡ଼ିଆରେ 5-10 ମାର୍କ ଆସୁଛେ, ସେଟା ସାହିତ୍ୟ ଏ, ଓଡ଼ିଆ ସାହିତ୍ୟ, ଯେନ୍ଟା କି ପିଲା ଓଡ଼ିଆରେ ହିଁ ଦେବେ। କିନ୍ତୁ ଯାହା ଇ ରାଜନୀତି ବିଜ୍ଞାନ ହେଲା, ଇକୋନୋମିକ୍ସ ହେଲା, ଛୁଆମାନେ +2 ଲେଭେଲରେ ପଢ଼ିଛନ୍ ଯେନ୍ଟା, ହେଟା ଇଂଲିଶରେ ପକଉଛେ। ତ ଯେନ୍ ଛୁଆ ଓଡ଼ିଆରେ ପଢ଼ି ଆସିଛେ, ନୋଟ୍ସ ବନେଇ ଆଇଛେ, ତାହାକେ ଅସୁବିଧା ହଉଛେ ସେ ଏଣ୍ଟ୍ରାନ୍ସ ଏକ୍ଜାମ୍ ଦେଲା ବେଲକେ। ଅତି ସିମ୍ପଲରୁ ସିମ୍ପଲ କ୍ୱେଶ୍ଚନ୍କେ ଛୁଆମାନେ, ଯିଏ ଓଡ଼ିଆ ମିଡ଼ିୟମରେ ଏକ୍ଜାମ୍ ଦେଇ ଆଇଛେ, CHSE ପାଠ ପଢ଼ିଛେ, ଛୁଆ ମାନେ ଛୋଟରୁ ଛୋଟ କ୍ୱେଶ୍ଚନ୍ ବି ସେ ଆଟେଣ୍ଡ କରବାର୍କେ ତାର୍ ମାନେ କନଫ୍ୟୁଜ୍ ରହୁଛେ। ହେଲା, ଯେନ୍ତା କି କ୍ୱେଶ୍ଚନ୍ଟେ ପଡ଼ିଥିଲା, ସେକ୍ୟୁଲାର ୱାର୍ଡଟା କେନ୍ଥି ୟୁଜ୍ ହେଇଛେ? ପଲିଟିକାଲ ସାଇନ୍ସର କ୍ୱେଶ୍ଚନ୍ ହେଲା, ସେକ୍ୟୁଲାର ୱାର୍ଡଟା କେନୁ ୟୁଜ୍ ହେଇଛେ? ହେଲା, ଅପସନ୍ ଅଛେ, ଯେନ୍ଟା କି କରେକ୍ଟ ଆନ୍ସର ହଉଛେ Preamble of Indian Constitution। ହେଲା, ତ ଛୁଆ ଯଦି ସେଟା କାଣା 10 କ୍ଲାସ୍ରେ ବି ପଢ଼ିଛେ ସେ ଜିନିଷଟା, ସେକ୍ୟୁଲାର ୱାର୍ଡଟା, ଆଉ 11thରେ ବି ପଢ଼ିଛେ, +2 ଫାର୍ଷ୍ଟ ଇୟର୍ରେ ବି ଅଛେ କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆ। କିନ୍ତୁ ଓଡ଼ିଆରେ ଯେହେତୁ ଏକ୍ଜାମ୍ ଦଉଛନ୍ ସେମାନେ +2ରେ, ତ ସେକ୍ୟୁଲାରକେ ସେମାନେ ଧର୍ମ ନିରପେକ୍ଷ ବୋଲି ଜାନିଛନ୍। ତ ତାର୍ ଇଂଲିଶ କାଣା ହେବା ସେମାନେ ନା ଜାନି। ହେଲା, ଧର୍ମ ନିରପେକ୍ଷର ଇଂଲିଶ ହଉଛେ ସେକ୍ୟୁଲାର, ବୁଝିଲ? ତ ସେନୁ କାଣା ହଉଛେ, ଯେତେବେଲେ ବିଇଡି ଲାଗି ପ୍ରିପାରେସନ୍ କରୁଛେ, ତାହାକେ ସବୁ ନୂଆ ନୂଆ ଲାଗୁଛେ। ହେଲା, ପଢ଼ାଟା ହେଇଟେ, ହେଇ ସେକ୍ୟୁଲାରକେ ଧର୍ମ ନିରପେକ୍ଷ ହିସାବେ ସେ ପଢ଼ିଥିବା, ପ୍ରିଏମ୍ବୁଲ୍ ପଢ଼ିଥିବା, କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆ, ସମ୍ବିଧାନ ପଢ଼ିଛେ, ହେଲା, କିନ୍ତୁ ଓଡ଼ିଆରୁ ଇଂଲିଶ ଗଲା ବେଲକେ ତାହାକେ ଫେର୍ କେ ରିଷ୍ଟାର୍ଟ କରବାର୍କେ ପଡୁଛେ। ସେନୁ ବିଇଡି ଏଣ୍ଟ୍ରାନ୍ସ ଏକ୍ଜାମ୍ରେ ଯେନ୍ଟା ପଢ଼ିଛେ +2 ଟାଇମ୍ରେ, ଫେର୍ ସେ ଏଣ୍ଟ୍ରାନ୍ସ ଏକ୍ଜାମ୍ରେ ତାହାକେ ରିଷ୍ଟାର୍ଟ କରବାର୍କେ ପଡୁଛେ, ଯେନ୍ଟା କି ରିକଲ୍ କଲେ ହେଇଯାତା, ଆଉ କମ୍ ଟାଇମ୍ରେ ବି କ୍ୱାଲିଫାଏ କରିଯାତେ ପିଲା। ତ ଇନୁ ଗୁଟେ ଇସ୍ୟୁଟେ ରହୁଛେ, ଯେନ୍ଟା କି ମେନ୍ ଇସ୍ୟୁ ଏ ଆମର୍ କାଣା ଲାଙ୍ଗୁଏଜକେ ନେଇକରି, ମିଡ଼ିୟମ୍ ଅଫ୍ ଲାଙ୍ଗୁଏଜଟା ଆମେ ଇଂଲିଶରେ ଏକ୍ଜାମ୍ ନା ଦେବାର୍। କେଁ ହେଲା ଯେ କି +2 ମେଟ୍ରିକ୍ ଲେଭେଲରେ ଇଂଲିଶ ତ ପଢ଼ିଛେ, ସରି, ଓଡ଼ିଆ ଲେଭେଲର ଛୁଆ ଏ, +2ରେ ମୁଇଁ ଧରି ପାରମି କି ନା ପାରେ, ଇଂଲିଶ ବହୁତ କଡ଼ା ଏ, ହେନ୍ତା ଭାବି ଦଉଛନ୍। କିନ୍ତୁ ଓଡ଼ିଆ ଅପେକ୍ଷା ଇଂଲିଶଟା କାଣା ହଉଛେ, ସହଜିଆ ଏ ଦେଖମାର୍କେ ଗଲେ, ଆଉ ମାର୍କ ବି ବେଶୀ ମିଲିଥିସି। କାଁ ହେଲା ଯେ କି ଆମେ ଇଂଲିଶରେ ଟୁ the point ଲେଖ୍ସୁଁ, ଓଡ଼ିଆରେ ଆମେ ଇଆଡ଼େ ସିଆଡ଼େ ଜିନିଷ୍ ଭରି ଦେଇ ପାର୍ମା ଖାତା, କିନ୍ତୁ ଇଂଲିଶରେ ଏକ୍ଜାମ୍ ଦେଲା ବେଲେ ଟୁ the point ଲେଖା ହେଇଥିସି, ହେଥିର୍ଲାଗି ମାର୍କ ବି ଭଲସେ ମିଲିଥିସି। ତ ଯେହେତୁ ଆମେ ଇ ସବୁ ଏକ୍ଜାମ୍ ମାନେ ଫେସ୍ କର୍ମା ଆଗକେ, ବିଇଡି ଏକ୍ଜାମ୍, ଏଣ୍ଟ୍ରାନ୍ସ ଏକ୍ଜାମ୍ ହଉ କି OSSC ହଉ, SSC ହଉ, ହେଲା କି ବ୍ୟାଙ୍କିଂର ଏକ୍ଜାମ୍ ହଉ, IBPS exam ହଉ, ଇ ଏକ୍ଜାମ୍ ମାନକୁ ଆମକୁ ଓଡ଼ିଆରେ କ୍ୱେଶ୍ଚନ୍ ନା ଦିଆ ହେଇଥାଏ, ଇଂଲିଶରେ ହିଁ ଦିଆ ହେଇଥିବା। ତ ଛୁଆମାନକୁ +2, +3 ତ ଠିକ୍ ଅଛେ, ପଢ଼ି ଦଉଛନ୍ ଓଡ଼ିଆ ଭାଷାରେ, ଓଡ଼ିଆ ଅସ୍ମିତା କଥା କହୁଛନ୍, ଠିକ୍ ଅଛେ, ଓଡ଼ିଆ ହିସାବେ ଆମେ ଗର୍ବ କରବାର୍ କଥା। କିନ୍ତୁ ଇ ଓଡ଼ିଆ ଅସ୍ମିତାଟା କିଛି ଦିନ ପରେ ଆଉ ଆମକୁ ଇ ଓଡ଼ିଆ ଅସ୍ମିତା ଆମର୍ ଉପରେ ହାବି ହେଇ ବସୁଛେ। କାରଣ ଆମର୍ ଏକ୍ଜାମ୍ ପ୍ୟାଟର୍ନଟା, ଏକ୍ଜାମ୍ରେ ଯେନ୍ ଭାଷାରେ ପଢ଼ବାର୍ କଥା, ସେଟା ଆମକୁ ଇଂଲିଶ ହିଁ ଦିଆଯାଉଛେ। ଓଡ଼ିଆରେ ପଢ଼ତା ବେଲେ କିଛି କଥା। ତ ଇ ଯେନ୍ ସମସ୍ୟାଟା ରହୁଛେ, ଛୁଆମାନକୁ ରିକ୍ୱେଷ୍ଟ ହେ, ଆଉ ପ୍ୟାରେଣ୍ଟସ୍ ମାନକୁ ବି ରିକ୍ୱେଷ୍ଟ ହେ, ମେଟ୍ରିକ୍ ସାରିଲା ପରେ CHSE ଯେତେବେଲେ ଆର୍ଟ୍ସ ପଢ଼ଉଛ ଛୁଆକୁ, ତ ଟିକେ ଗାଇଡ଼ କର। ଖାଲି BA, MA ପଢ଼ିଦେଲେ ନା ହୁଏ, ଟିକେ ଗାଇଡ଼ କର କି ଛୁଆଟା ଯେନ୍ ମିଡ଼ିୟମ୍ ଅଫ୍ ଲାଙ୍ଗୁଏଜ୍ ଅଛେ, ସେଟା ଇଂଲିଶରେ ନଉଛେ କି ନି, ଇଂଲିଶରେ ନୋଟ୍ସ ବନଉଛେ କି ନି, ଇଂଲିଶରେ ଏକ୍ଜାମ୍ ଲେଖୁଛେ କି ନି, ସେ ଜିନିଷଟାକେ ଟିକେ ଗାଇଡ଼ କରୁନ୍। ଆଉ ଛୁଆମାନକୁ ବି ରିକ୍ୱେଷ୍ଟ ହେ, ଇହାଦେ ଯଦି ତମେ କମ୍ଫର୍ଟ ଜୋନ୍ରେ ରହେବ, ଓଡ଼ିଆ ନେଇଯିବ, କମ୍ଫର୍ଟ ଲାଗ୍ବା, ହେଲା, ତ ଯେତେବେଲେ ସେ ଏଣ୍ଟ୍ରାନ୍ସ ଏକ୍ଜାମ୍ ମାନେ ଦେବ ଇ ଭଲିଆଟା, ସେତେବେଲେ ତମକୁ ପ୍ରୋବ୍ଲେମ୍ ଫେସ୍ କରବାର୍କେ ପଡ଼ବା, ହେଲା। ତ ପହେଲାନୁ ଯଦି ପ୍ରୋବ୍ଲେମ୍ ଡିଫିକଲ୍ଟିଜ୍ ଫେସ୍ କରିଦେବ ବେଲେ ତମେ କମ୍ଫର୍ଟ ଜୋନ୍ରେ ପଛେ ଆସ୍ବ, ପଛେ ତମକୁ କମ୍ଫର୍ଟ ଲାଗ୍ବା ଏସବୁ। ତ ଆସୁନ୍ ଆମେ ସମସ୍ତେ ପହେଲା ଆମେ ପ୍ରୋବ୍ଲେମ୍କେ ଫେସ୍ କର୍ମା, ତାର୍ପରେ ଆମେ କମ୍ଫର୍ଟ ଜୋନ୍କେ ଯିମା। ଜଣେ ଅସୁବିଧାର ସମ୍ମୁଖୀନ ହେଲେ ଯାକିର୍ ସେ ଅସୁବିଧାକେ କାଟି କରି ଗୁଟେ କମ୍ଫର୍ଟ ଜୋନ୍ରେ ଜଣେ ପହଞ୍ଚିଥିସି। ଠିକ୍ ଅଛେ, ତ ଆଶା କରୁଛେଁ କି ଯାହା +2 ଛୁଆ ଅଛ, ଫାର୍ଷ୍ଟ ଇୟର୍ରୁ ହିଁ ଇଂଲିଶ ମିଡ଼ିୟମ୍ରେ ତମେ ଏକ୍ଜାମ୍ ଦିଅ। ସେଟା CHSE arts ହେଇଥିଲେ ବି ତମେ ଇଂଲିଶ ମିଡ଼ିୟମ୍ରେ ଏକ୍ଜାମ୍ ଦିଅ। ଆଉ ଇଂଲିଶର ନୋଟ୍ସ ତ ମୁଇଁ PDF notes ଦଉଛେଁ ଆମର୍ କୋଚିଂରୁ, ତ ସେନୁ ବି ଆରାମସେ ତୁମେ ଡାଉନଲୋଡ଼୍ କରିପାରବ, ପଢ଼ିପାରବ। ତ କିଛି ଟେନସନ୍ ନେବାର୍ ନାନ ଆଗାମୀ ଭବିଷ୍ୟତ ତମେ ମାନେ। ତ ସେ ହିସାବେ ସେ ଗାଇଡେନ୍ସରେ ତମେ ଆଗକେ ବଢ଼ି ଚାଲ। ଦେଖବ ନିଶ୍ଚୟ କମ୍ ବ୍ୟବଧାନରେ ଇ ବିଇଡି ଏକ୍ଜାମ୍ ହେଲା କି ଅନ୍ୟ ଏଣ୍ଟ୍ରାନ୍ସ ଏକ୍ଜାମ୍ ମାନେ ହେଲା, ଆରାମସେ କ୍ୱାଲିଫାଏ କରବ, ଆରାମସେ କ୍ଲିକ୍ କରବ। ଠିକ୍ ଅଛେ, ଯଦି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ କରବେ, ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରବେ, ଆଉ ଇ ଭିଡ଼ିଓଟାକେ ସେୟାର କରବେ, ଯେନ୍ତା କି ସମସ୍ତ ପ୍ୟାରେଣ୍ଟସ୍ ମାନକର୍ ପାଖ୍କେ ଯିବା ଆଉ ଛୁଆକୁ ସେ ହିସାବେ ବାଟ୍ ଦେଖାବେ।